ମାଛ ବାହାରୁଛି ନି। ବଡ଼ଟା ବାହାରୁନି। ଏନ୍ତା ମାଛ ଆଜି ବାହାରୁଛି। Hello guys, welcome to my new vlog. ତ ଆଜିର୍ ଭିଡିଓରେ ଆମେ ଦେଖମା ଯାଉଁ ଆମର୍ ଗାଁ ବନ୍ଧରେ ଯେନ୍ତା କି ମାଛ ମରା ହଉଛି, ଦେଖମା ଯାଉଁ କେନ୍ତା ମାଛ ମରା ଲାଗୁଛନ୍, କେନ୍ତା ଲାଗୁଛନ୍, ଆନମା ମାଛ। ଚାଲ, ଗାଁକେ ଯିବାର ବାଟ ବନ୍ଧ ହୁଏ, ବନ୍ଧକେ ଯିବାର ବାଟ ଏଇଟା। ଚାଲ ଯିମା ମାଛ ଘେନି। କାବୋ? ପାଇଲୁ କି ନାଇଁ ମାଛ ମୁଛା? ପାଇଲୁ ତ? ହଁ। ହେନ୍ତା ଆମର 20 ଟଙ୍କା ଅଛି ଯେ, କାଟିଦେମା। କେତ୍କି ଧରଲୁ? କେତ୍କି ଧରଲୁ? ସିଓର, ସିଓର। ମାଛ ବାହାରୁଛି ନି। ବଡ଼ଟା ବାହାରୁନି। ଏନ୍ତା ମାଛ ଖାଲି ବାହାରୁଛି। ତ ଆମର ଆଡ଼େ ମାଛ ମାରି ବହୁତ ଲୋକ ଆକୁଲ ବିକୁଲ। ଏଇଟା ଦେଖ, ବିଚରା ଢାଡ଼ି ମେସା ଧରିନା କାଟେ। କେଜି ନି ସାଇଜ ମୋର୍ କେ, ଏଇଟା ଲାଷ୍ଟ ଫୁଟେ, କୁକୁଡ଼ା ଆଣିଥିଲି, କୁକୁଡ଼ା ଧରିନା ପଲେଇ, ପଇସା ଆଣିଥିଲି। ବିଚରା ଢାଡ଼ି ମେସା କାଟି କାଟିନା ମାଛ ଘିନି ପଲେଇ। ତ ମାଛ ଭାଜା ଚାଲ। ତ ଏଟା ଘରକେ ପାସ୍କେ ପଲେଇ ଆଇଲେନ, ଯାଉଁ ମାଛ ନେମା। ଏଟା ମାଛ ପଟେ ଆନିଛେ, ସବୁ ଖାଲି କହୁଛନ୍ ମାଛ ପଟେ ଆନିଛେ ନା, ତ କିଏ ଆନିଛେ, କିଏ ଯେ ମାଛ ଆନିଛେ ଆଖତିର, କେହି କିଛି ଜାନବାର୍ ନାଇଁ, ଖାଲି କହୁଛନ୍ ନା କହୁଛନ୍। ଏ ବିଲେ ଖାଇବା ମାଛ କେନେ ଅଛ ଯେ? ବିଲେ ଖାଲି ଢୁଣେଇ ହଉଛେ ଖାଲି ମାଛ ଖାଇବାର୍ ଲାଗି। କାଣା? ଦେଖ, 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 ମାରି। ଆଜି ଭଜା କରିବି ଏଟା। ଏ ଗାଇ, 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 ଗାଇ କେନୁ ପୋସିଛେ? ପଇସା ନାଇଁ ଦିଅନ୍। ପଇସା ଥିବା, ନାଇଁ ଥିବା, ଆମର ନାଇଁ। ଗାଇ ପଟେ ପୋସିଛେ କି, ଦିଟା ଛାଡ଼ି, ତା ଦୋରା ଛିଡ଼ି ଯିବ। ଏ ହେ, ଓ ଭାଇ। ଏ ଗାଇ ଦୋରା ଛିଡ଼ି ଦେଇଛେ ଆମେ। ପ୍ରିୟାଂଶ ଇଟା ଦାଦା ସାଙ୍ଗେ ଖାଇବୁ ଯେ, ମାଛ ଭଜା ଦିଏ ଆନିତେ, ଯେନ୍ତା ଖାଉଛନ୍ ଦେଖ। ଦେଖି ନା ଖାଇବେ, ମାଛ କଣ୍ଟା ଲଟକବା ନହେଲେ। ତ ବ୍ଲଗ୍ ସରିଛେ, ଆପଣମାନେ ଦେଖିଲେ କେନ୍ତି କାଁ ହେଲା, ଦେଖାଲି କେନ୍ତି। ତ ଫାର୍ଷ୍ଟ ଫାର୍ଷ୍ଟ ବ୍ଲଗ୍ କରା ତ ବହୁତ ଜାଗାରେ ଅଟକେଇ ଦିଅନ୍, ନାଇଁ କହି ଖାଲି କ୍ୟାମେରା ଦେଖେଁ, କାଏଁ ଫାର୍ଷ୍ଟ ଫାର୍ଷ୍ଟ ବ୍ଲଗ୍ କରି ଲାଜ୍ ଲାଗୁଛେ, ଲୋକମାନେ ଟିକେ କହୁଛନ୍, ଖିଆଉଛନ୍। ପୁଣି ଏନ୍ତା ଡେଲି ଗୁଟେ ବ୍ଲଗ୍ ପଡ଼ବା, ଡେଲି ଲାଇକ୍ ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ପୁଣି ନେକ୍ସଟ ଭିଡ଼ିଓ ଦେଖାମା, ବାଏ ବାଏ।